ପକଡ଼ୋ। ଦେଖ ତ ନି, କ୍ୟାମେରା ତ ସବୁ ଦିଶୁଛେ। ଶାଢ଼ୀ ଦଉନ୍। କେନ୍ସି ରେ? ଶାଢ଼ୀ ଦଉନ୍, ଆମର କ୍ୟାମେରା ଲାଗିଛେ। ହଇରେ ଯେ, କେନ୍ସି ଶାଢ଼ୀଟା? ଭିତରେ ଯେନ୍ ଭରିଛନ୍। ଦେଖି ପଖାରେ କେନ୍ ଭିତରେ ଭରିଛେ ଯେ ଶାଢ଼ୀଟା ତୁଇ କେ। ତୁମେ କେନ୍ତା ଛୁଆମାନେ ରେ? ଏକ କରି ଗଲି ମୁଇଁ ଇଟା ଦେଖୁଛ ମତେ ଦେଖିବ। ଏ ମା, ମରେଇ ଦେବ କେନ୍, ନେଙ୍ଗଲି ହେବି କେ? ହେଁ? ନା ରେ, ନେଙ୍ଗଲି ହେବି କେ? ଶାଢ଼ୀଟା ଦଉନ୍। ଶାଢ଼ୀଟା ଦଉନ୍। ଦେଖ ତ ରେ। ଏ, ର, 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 ଇଟା। ର, ଛାଡ଼। ଦିଅ, ଶାଢ଼ୀଟା ଦିଅ। ଧର, ଧର। ଏଟା କାଣା କରିଛ? ର, ଇନେ କ୍ୟାମେରା କର। ଇଟା କାଣା କରିଛ? କ୍ୟାମେରା ଥି ଦେଖୁଛୁ। ଇଟା କାଣା କରିଛ? ଇଟା କାଣା? ଇଟା କେନି ସେ ତାପରେ हमर ନିନି କହିଥିଲା ଇଟା। ହଁ। ବେଲେ ମୁଇଁ ଇଟା ନେଇ ଦେଖିବି, ଆଉ ତୋତେ ଦେଖାବି। ବେଲେ ଲୁକେଇ କରି? ଲୁକେଇ କରି ଦେଖିବି। ବେଲେ ଲୁକେଇ କରି ଚୁରି କରି କାଏଁ? ହେନ୍ତା ଚୁରି କରି। ବେଲେ କେନ୍ତା କଲେ? ଲାତ ମାରି ମାରି ନେଇଛନ୍, ଲାତ ମାରି ମାରି। କେନ୍ତା କଲେ? ଇଟା କେନ୍ତା କରଲ? ନାଇଁ, ନାଇଁ, କ୍ୟାମେରାଟା ଚାଲୁଛି। चलो, आपकी गलती है, आप बहुत बड़ा गलती किए हैं। आपको हमसे पूछना था ना। ଆପଣକେ।